ହାଇ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛି ଆପଣମାନେ ସମସ୍ତେ ଭଲ ଥିବେ, ଆମେମାନେ ବି ସମସ୍ତେ ଭଲ ଅଛୁଁ। ମୋର୍ ତଣ୍ଟି ଟିକେ ଖାଲି ବସି ଯାଇଛେ, ଆଉ ଟିକେ ମଝିରେ ଦେହ ଖରାପ ହେଇଥିଲା, ବଟ୍ ଏବେ ଟିକେ ଟିକେ ଭଲ ଲାଗଲାନ। ଆଉ ଯେନ୍ତା କି ଦେଖିପାରୁଥିବେ, ଆମେ ଇଟା ସ୍ମାର୍ଟ ପଏଣ୍ଟ ଆସିଛୁଁ ମୋର୍ ଭାଇ ସାଙ୍ଗେ, ମାନେ କି ଇଟା ଯେନ୍ ରାଉରକେଲା ଯିବାର ତାର ଆଗଲର ଦିନର ଭିଡିଓ ଏ। ତ ତାର୍ ଲାଗି ଡ୍ରାଏ ଫ୍ରୁଟ୍ କିଛି ଆଉ ପରଫ୍ୟୁମ୍ ଆଉ ସେ ସାମାନ ମାନେ ହେନ୍ତା କିଛି ନେବାର ଥିଲା ତାର୍ ଡେଲି ୟୁଜ୍ ର, ତ ସେଥିର୍ ଲାଗି ଆସିଥିଲୁ। ତ ଇନୁ ଡ୍ରାଏ ଫ୍ରୁଟ୍ ଆଉ ଇଟା ସବୁ ବଛା ବୁଛି କରି ସାରିଲା ପରେ ମୋର୍ ବେଟା ଇଟା ତାର୍ ଲାଗି କାଣା କାଣା ବାଛୁଛେ ଯେ ଦେଖ। ତ ଇଟା ମାନେ ସାମାନ ମାନେ ବାଛି ବୁଛା ସାରିଥିଲୁ ନ। ଆଉ ବହୁତ ହି ଭିଡ ଅଛନ୍ ଏଠାନେ, କାଏଁ କି ଅଫର ଚାଲୁଥିଲା। ମାନେ 15 ତାରିଖ ତ, ଅଗଷ୍ଟ 15 ଲାଗି ଅଫର ଥିଲା, ତ ସେଇଥିର୍ ଲାଗି ବହୁତ ଭିଡ। ତ ମୋର୍ ବେଟାକେ ଇଟା ଭରି ଦେଇଛେଁ ତାର୍ ଭିତରେ, ଆଉ ତାକେ ଚଲେଇ ଚଲେଇ ନଉଛେଁ, କାଏଁ କି ସେ ପୁରା ଦୌଡ଼ି ବୁଲୁଛେ, ଇଟା ଘିଚେ ସେଟା ଘିଚେ ହେନ୍ତା କରୁଛେ ନା, ହେଥିର୍ ଲାଗି। ତ ତାକେ ଏଥିର୍ ଭିତରେ ଭରି ଦେଇଛେଁ, ଆଉ ମୁଇଁ ଘିଚି ଘିଚି କରି ନଉଛେଁ, ଯେନ୍ ମୋର୍ ସାମାନ ନେବାର ଥିଲା, ସେଟା ମାନେ ନିଆ ଆନା କରୁଛେଁ। ତାରପରେ ଦେଖମା ଆଗକେ, କାଏଁ କି ଆଜି ଗୁଟେ ସ୍ପେଶାଲ ଅଛେ, ଇଥିର୍ ଲାଗି କି ମୁଇଁ ଇନ ଭେଟଲି ନାନୀକେ, ତ ମତେ ବହୁତ ହି ଖୁସି ଲାଗଲା। ଆକ୍ଚୁଆଲି ଦେଖ, ହେନ୍ତା ନିଜର ଚିହ୍ନା ଜନର ଭେଟବ ବୋଇଲେ ବହୁତ ଭଲ ଲାଗ୍ସି ନା। ତ ମୋର୍ କଲେଜ ଫ୍ରେଣ୍ଡ ଅଞ୍ଜଲି, ତାଙ୍କର୍ ନାନୀ ବିହା ହେଇଛନ୍ ଆମର୍ ଇ ସୁନ୍ଦରଗଡ଼ ନେ ନ, ତ ମୁଇଁ ତାଙ୍କେ ଭେଟଲି ଫେର୍ ସେ, ତ ମତେ ବହୁତ ହି ଖୁସି ଲାଗଲା ନାନୀକେ ଭେଟଲି ବେଲେ। ତାଙ୍କର୍ ଘର୍ ଯିବାର କଥା ବହୁତ ଦିନୁ କହିଥିଲେ ବି ଆସବାର୍ ଲାଗି, ମୁଇଁ କେବେ ବି ତାଙ୍କର୍ ଘର୍ ଯାଇ ନୁହେଁ ପାରେ, ହେତେ ବେଲେ ନି ହେବାର୍ ଥିଲା ବି ନି ଯାଇପାରି। ଆଉ ତାର୍ ପରେ ବି ଆଦେ ଏତେ ଦିନ ହେଇଗଲାନ ଯେ ମୁଇଁ ଯିମି ଯିମି ଭାବସିଁ, କେବେ ବି ଯାଇ ନି ପାରେ। ତ ଇନ ସ୍ମାର୍ଟ ପଏଣ୍ଟରେ ବହୁତ ହି ଅଫର ଚାଲିଥିଲା, ତ ଠିକ୍ ଟାଇମରେ ବି ଆମେ ପହଞ୍ଚିଥିଲୁ। ତ ଯାହିଁ ଦେଖବ ତ କେତେ ଭିଡ ଅଛନ୍ ହେନ୍ତେ ଜାନି ପକଉଥିବ, ମାନେ ଅଫର ଚାଲିଛନ୍ ବେଲେ କେତେ ଭିଡ। ତ ଦେଖ, ଇଟା ହଉଛନ୍ ସେ ନାନୀ। ତ ମତେ ବହୁତ ଭଲ ଲାଗ୍ସି, ମାନେ ପୁରା ସେନ୍ତା ବହୁତ ମାନେ ଫ୍ରିଲି କଥା ଲାଗବାର୍ ଲାଗି ବହୁତ ବଢିଆ ଲାଗ୍ସି। ତ ନାନୀ ସାଙ୍ଗେ ଟିକେ କରି କଥା ଲାଗଲୁ। ଆଉ ତାରପରେ ତାକର୍ ସାମାନ ଘିନା ଘିନି କଲେ, ଆମେ ପଲେଇ ଆସଲୁ ଇଆଡ଼େ। ତ ନିନି ଲାଗି ମୁଇଁ କିଛିଟା ଫ୍ରକ୍ ଦେଖୁଥିଲି ଇନ, ବାକି ନା ଇନ ଟିକେ ସେ କପଡ଼ା କ୍ୱାଲିଟିଟା ଟିକେ ମତେ ଭଲ୍ ନାଇଁ ଲାଗଲା। ମାନେ ସ୍ମୁଥ ଥିଲେ ଗୁଟେ ଛୁଆମାନକେ ପିନ୍ଧାବାର୍କେ ଭଲ୍ ଲାଗ୍ସି। ଦେଖବ ନା, ଡ୍ରେସ୍ ବହୁତ ଭଲ୍ ଭଲ୍ ଥିଲା, ବାକି କିନି କପଡ଼ା ମାନେ ଟାଣ୍ ଟାଣ୍ ଥିଲା, ଯେନ୍ଟା କି ପିନ୍ଧି ନାଇଁ ପାର ଛୁଆମାନକେ, ହେନ୍ତା ଥିଲା। ତ ମୁଇଁ ତାରପରେ ଗେଞ୍ଜି କପଡ଼ାର ଦେଖୁଥିଲି ନିନି ଲାଗି ଫ୍ରକ୍ ମାନେ। ତ ସେଟା ମାନେ ମୁଇଁ ଯାହା ବି ଦେଖଲି, ଦେଖବ କେତେ ବଡ ବଡ ସାଇଜର ଅଛେ। ମୁଇଁ କେତେଟା ବାଛିଥିଲି, ବଟ୍ ସବୁ ଦେଖଲା ବେଲକେ ସେଟା କିନି 4 ଇୟର, 5 ଇୟର୍ସର ଛୁଆମାନକେ ଲାଗବା ହେନ୍ତା ହିଁ ଥିଲା। ମାନେ ଛୋଟଟା ତ ବିଲକୁଲ ହିଁ ନାଇଁ ଥିଲା, ମାନେ ମତେ ପସନ୍ଦ ହିଁ ନାଇଁ ଲାଗଲା। ଆଉ ଏତେ ଛୋଟ ସାଇଜର ଛୁଆର ହେତେ ନାଇଁ ଥିଲା, ଆଉ ଥିବା ବେଲେ ବି କିନି ମୁଇଁ ଦେଖି ନାଇଁ ପାରିଲି। ବାକି ଯେନ୍ଟା ଦେଖଲି ନା ମତେ ପସନ୍ଦ ନାଇଁ ଲାଗଲା। ଦୁଇ ଚାରିଟା ସିଲେକ୍ଟ କରିଥିଲି, ବାକି ହେତ୍କି ପସନ୍ଦ ନାଇଁ ଲାଗଲା। ତାରପରେ ଫିର୍ ଦେଖମା କି ଆମେ କାଣା କାଣା ଆନଲୁ ଯେ କାଣା। ତ ଭାଇ ଲାଗି ଫେସ୍ ୱାଶ୍, ପରଫ୍ୟୁମ୍ ଆଉ ଡ୍ରାଏ ଫ୍ରୁଟ୍ ମାନେ ଆନଲୁ। ତ କାଣା କାଣା ଆନଲୁ ଯେ ବି ଆଉ ଦେଖାମି, ଆଉ ନିନି ଲାଗି ଗ୍ଲାସ୍ ଏନ୍ତା କାଣା କାଣା ବି ଆନଲୁ। ତ ଦେଖିପାରୁଥିବେ କେତେ ଲମ୍ବା ଲାଇନ୍, ପୁରା 25-30ଟା ଲେଖା ଲାଇନ୍ ଲାଗିଛନ୍ ଗୁଟେ ଗୁଟେ ଲାଇନ୍ରେ। ହେନ୍ତେ ବି କେତେଟା କାଉଣ୍ଟର ଅଛେ, ଫିର୍ ବି ଏତେ ଲେଖା ଲାଇନ୍ ଲାଗିଛନ୍। ତ ଏବେ ଆମେ ଏଇଟା ପାଖେ ପାଖେ ଆସି ସାରିଲୁନ। ତ ଏଇଟା ଗୋଟେ ସାମାନ ଆଣିଥିଲୁ ଅଞ୍ଜିର, ଯେନ୍ଟା କି 299 ପଡିଥିଲା। ତ ହି ଭଗବାନ, ଯେତେବେଲେ ଖୁଲିକିରି ଦେଖିଲି, ମୁଇଁ ଭାବୁଥିଲି ନୂଆ ସାମାନଟେ କାଣା ଆନିଛେ ବୋଲିକିରି। ଯେତେବେଲେ ଖୁଲିକିରି ଦେଖିଲି, ଇଟା ତ ଡୁମେର୍ ଏ, ଯେନ୍ଟା କି ଆମର ଖେତେ କେତେ ସାରା ପଲିଥିସି। କାଁ କର୍ମା, ଫାର୍ଷ୍ଟ ଟାଇମ୍, ମୁଇଁ ଆକ୍ଚୁଆଲି ନି ଜାନିଥିଲି, ଫେର୍ ଦେଖିଲି ଯେତେବେଲେ ଆଏ ଆକ୍ଚୁଆଲି ଅଞ୍ଜିରଟା, ମୁଇଁ ବାକି ଭୁଲି ଯାଇଥିଲି। ତାରପରେ ଏଇଟା ନିନିର ବେବିର ଲାଗି ଏଇଟା ଡ୍ରେସ୍ ବନଉଥିଲି ମୁଇଁ। ତ ଉପର ସାଇଡ୍ କପଡ଼ାଟା ଥିଲା ଅଲରେଡି, ଆଉ ତଲଟା ଗୁଟେ ବ୍ଲାଉଜ କପଡ଼ାକେ ଆଟାଚ୍ କରିକିରି ମୁଇଁ ବନେଇ ଦେଇଥିଲି ମୋର୍ ବେବିର, ମାନେ ମୋର୍ ନିନିର ବେବିର ତାର ସାର୍ଟ ବନଉଥିଲି। ତ ଦେଖ କେତେ ସୁନ୍ଦର ଦିଶୁଛେ ତାର ବେବିଟା। ସେ ଗୁଟେ ଟିକଲି ବି ମଖେଇ ଦେଇଛେ ତାର ବେବିକେ। ତ ଏଇଟା ଆମେ ରଥଯାତ୍ରା ଯେନ୍ ଯାଇଥିଲୁ, ହେ ବେଲେ ଆଣିଥିଲୁ। ତାରପରେ ବାପା ଆଣିଥିଲେ ଘରର ଲାଗି ସାମାନ, କିରାନା ସାମାନ ମାନେ। ତ ଏଇଟା ମାନେ ମୋର୍ ବେଟା ସବୁ ଏଇଟା ବାହାର କରିକିରି ଦେଖୁଥିଲା। ତ ଏଇଟା 1 ମନ୍ଥର ଥିଲା କିରାନା ସାମାନ, ଯେନ୍ ମାନେ ଯେନ୍ଟା ଆଏସି କିରାନା ସେ ଷ୍ଟୋରରୁ। ତ ଫିର୍ ଇଥିରେ କିନି ପଙ୍ଖା ଗୁଟେ ଏଇଥର ବାପା ଆଣିଥିଲେ, ଆଉ ନିନିର ଯେନ୍ ପେମ୍ପର୍ସ ମାନେ ସେଟା ଅଛେ। ତ ବାପା କହିଲେ କି ଆଉ ସାରା ସାମାନ ନାଇଁ ଆନି, ଗାଡ଼ିରେ ଅଛେ ନ, ଯା ଆନି ପକାବୁ। ତ ଆନଲି ସେଥିରେ ଏଇଟା ମ୍ୟାଗି ଫେଗି, ମାନେ ମ୍ୟାଗି ଥିଲା, ବଟ୍ ବାପା ଫିର୍ ସେ ଆନି ଦେଇଥିଲେ। ଆଉ ମ୍ୟାଗି କହିମେ କି କେହି ନି ଖାନ୍, ଖାଲି ମୁଇଁ ଆଉ ମୋର୍ ବେଟା ଖାଇସୁଁ ମ୍ୟାଗି, ନାହେଲେ ଘରେ କେହି ବି ନି ଖାନ୍। ତ ତାରପରେ ତ ଜାନିଥିବେ କି ଆର ଦିନ ସକାଲୁ ଆମେ ଯେନ୍ ଗଲୁ ମନ୍ଦିର, ଯେନ୍ଟା କି ରାଉରକେଲା ଯାଇଥିଲୁ, ଆମେ ହନୁମାନ ବାଟିକା ଯାଇଥିଲୁ, ଆଉ ବେଦବ୍ୟାସ ଯାଇଥିଲୁ, ତ୍ରିବେଣୀ ସଙ୍ଗମ ଯେନ୍ ବେଦବ୍ୟାସ, ଆଉ ଗୋଟେ ଗୋଗେଶ୍ୱର, ତ ସେ ମନ୍ଦିର, ଗୁଗର ମନ୍ଦିର ଯେନ୍ କହେସନ୍, ତ ସେ ମନ୍ଦିର ଯାଇଥିଲୁ। ତ ଆସୁନ୍ ଆସୁନ୍ ସନ୍ଧ୍ୟା ହେଇଗଲା ଆଉ ରାତି ସାରା ପୁରା ହଇରାଣ। ମାନେ ଦେଖ, ହେତେ ବେଲ୍ ତକ୍ ଚଲା ବୁଲା, 100 କିଲୋମିଟର ଯିବ, 100 କିଲୋମିଟର ଆସବ, ସୁନ୍ଦରଗଡ଼ରୁ ରାଉରକେଲା ତ ପୁରା 100 କିଲୋମିଟର ହେଇଯାଉଛି। ତ ବହୁତ ହି ହଇରାଣ। ଆର ଦିନ ସକାଲୁ ଉଠୁନ୍ ଉଠୁନ୍ ଟିକେ ଲେଟ୍ ହେଇଗଲା। ତ ଦୁଇଟା ଏଇଟା ଚଢ଼େଇ ମାନେ ଅଛନ୍, ନିନି ସେନୁ ଦେଖୁଥିଲା ସକାଲେ ଏଇଟା। ଆଉ ଏନ୍ତା ରୁମ୍ ଭିତରେ ଥିବା, ବାହାର ଆଡ଼େ କିଛି ଦେଖି ପକାଲେ ସେ ତ ବହୁତ ହି ଖୁସ୍ ହେସି। ତ କେନ୍ତା ଚିଲ୍ଲେଇ ପକଉଥିଲା ପୁରା ସେ ଚଢ଼େଇ ମାନକେ। ଆଉ ଇ ଚଢ଼େଇ ମାନେ କାଏଁ ଚଢ଼େଇ ମୁଇଁ ନାଁ ନି ଜାନି ଏଇଟା, ବଟ୍ ଇ ଚଢ଼େଇ ମାନେ ଯେନ ବି ଥିସନ୍ ନା, ଘୁଡ଼ା ଘୁଡ଼ା ପୁରା ଥିସନ୍, ବହୁତ ସାରା ଚଢ଼େଇ ଥିସନ୍। ତ ଚଢ଼େଇ ମାନେ ଖେଲୁଛନ୍, ମୋର୍ ବେଟା ଏଇଟା ଦେଖୁଛେ ଇ ସାଇଡ୍ ରୁ। ଏନି, ମିଟୁ, କହିଦେ ତ, ଡାକିଦେ ତ। ମାମାମ୍ ଖାଇବ, କହିଦେ। କେତେ ସାରା ମିଟୁ ନା ବେଟା? 1, 2, 3, 4 କହିଦେ ତ ବେଟା। ଗନି ଦେ ତ କେତେଟା ଅଛନ୍ ଯେ? ତ ଫ୍ରେଣ୍ଡସ୍, ଭାବୁଛେଁ କି ମୋର୍ ଯାହା ବି ଭିଡ଼ିଓ ଦଉଛେଁ ଆପଣମାନକେ ଭଲ୍ ଲାଗୁଥିବା। ଯଦି ବି ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍ ଟେ କରବେ, ଆଉ ଯେନ୍ ମାନେ ବି ଭିଡ଼ିଓରେ ନୂଆ ଅଛନ୍ ସବସ୍କ୍ରାଇବ୍ ଟେ କରବେ, ଆଉ ଏନ୍ତା ଆମର୍ ଭିଡ଼ିଓ ମାନେ ଦେଖୁଥିବେ। ତାରପରେ ମୋର୍ ବେଟା ପଢୁଥିଲା ପାଠ୍, ଦେଖ କେନ୍ତା ପାଠ୍ ହଉଛେ ଖାଲି ତାର୍ ଦେଖ, ମାନେ ପାଠ୍ ଆଉ ପଢି ଜାନବା କେଁ, ସେ ଏତେ ଛୋଟେ ଅଛେ, କହି କୁହା ତ ନୁହେଁ ଜାନେ। କ୍ୟାଟ୍ ବେଲେ ସେ ନାଇଁ ମାଉ ବଲସି, ଆଉ ଡଗ୍ ବେଲେ ନାଇଁ ଇଟା ଭୋ ଭୋ ବଲସି। ତ ହେନ୍ତା ପାଠ୍ ପଢୁଛେ ମୋର୍ ବେଟା। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଏତ୍କି ନ ଥିଲା, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।